ହ୍ୟାଲୋ, ହାଏ, ନମସ୍କାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଆଉ ଆଜି ଆସୁନ୍ ଆମେ ବୁଲିଯିମା ବୌଦ୍ଧ ରେଲୱେ ଷ୍ଟେସନ୍। ଆମେ ଆସିଛୁଁ ଆମର୍ ବୌଦ୍ଧରୁ ପୁରୁଣା କଟକ ଗଲା ବେଲକେ ବାଟେ ଯେନ୍ ଅଛେ ଆମର୍ ସରସରା ଓଭରବ୍ରିଜ୍ ବାଟୁ। ତ ଇ ରାସ୍ତାରୁ ଏକା ବୌଦ୍ଧ ସହରର ଲୋକମାନେ ଆସବେ, ମେନ୍ ରୋଡ୍ ଇଟା ଏ ବୌଦ୍ଧ ରେଲୱେ ଷ୍ଟେସନକେ ଯିବାର୍ ଲାଗି। ତ ଭିଡ଼ିଓରେ ଆସୁନ୍ ଆମେ ବୌଦ୍ଧ ରେଲୱେ ଷ୍ଟେସନ ତାର୍ ସରାଉଣ୍ଡିଂ ଦେଖମା, ତାର୍ ଫ୍ରଣ୍ଟ ସାଇଡ୍‌ରେ କାଣା କାଣା ହେଇଛେ, କାଣା କାଣା କରାହଉଛେ, ଆଉ କାଣା କାଣା କରାଯିବା ଯେ ଜାନମା। ତାର୍ ସାଙ୍ଗେ ଖୋର୍ଦ୍ଧା ରୋଡ୍ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟର ଆର୍ କିଛି ଖବର ବି ଜାନମା। ତ ଭିଡ଼ିଓରେ ଆଗକେ ଯିବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଦେଖୁନ୍, ଆପଣମାନେ କହିଲେ ବିଶ୍ୱାସ କରିପାରନ୍, ନାଇଁ ବି କରିପାରନ୍, ବର୍ତ୍ତମାନ ସମୟ ପୁରା ଦିନର 1 ବାଜିକରି 15 ମିନିଟ୍। ଆଉ ଆପଣମାନେ ଜାଣିଛନ୍, ବୌଦ୍ଧ ସହରରେ ଯଦି ବି ଅଫିସିଆଲି ଟେମ୍ପରେଚର 42-43 ଡିଗ୍ରୀ, ଫିର୍ ବି ମୋର୍ ହିସାବେ ନନ୍ ଅଫିସିଆଲି 45 ଡିଗ୍ରୀ ସେଲସିୟସ୍ ସିଓର ଥିବା। ଆଉ ଏନ୍ତା ତାଲୁଫଟା ଖରାରେ ଆମେ ଆସିଛୁଁ ବୌଦ୍ଧ ରେଲୱେ ଷ୍ଟେସନକେ। ଆଉ ବୌଦ୍ଧ ରେଲୱେ ଷ୍ଟେସନର ଦେଖୁନ୍, କିଛି କିଛି ଜିନିଷ୍ ଦେଖମା, କିଛି କିଛି ଜିନିଷ୍ ଜାନମା। ବହୁତ ଜୋର ଖରା ହଉଛେ। ଆଉ ଇ ରୋଡଟା, ଯେନ୍ ରୋଡରେ ଆମେ ଆସୁଛୁଁ, ଇଟା ଆମର୍ NH 57ରୁ କନେକ୍ଟ ହେଇଛେ। ବହୁତ ସୁନ୍ଦର ଭାବେ ଇଟା ନୂଆ ରୋଡ ବନିଛେ, ପିଚୁ ରୋଡ। ଆଉ ଦେଖୁନ୍, ବୌଦ୍ଧ ରେଲୱେ ଷ୍ଟେସନଟା ଆମେ ଯଦି ବାହାରୁ ଯେ ବି ନୂଆ ଲୋକଟେ ଆସବା ଆର୍ ଫାର୍ଷ୍ଟ ଟାଇମ୍ ବୌଦ୍ଧ ରେଲୱେ ଷ୍ଟେସନକେ ଦେଖବା, ତ ଭାବବା ଗୁଟେ ବହୁତ ବଡ଼ ବିରାଟ ରେଲୱେ ଷ୍ଟେସନଟେ, ବିରାଟ ପ୍ରୋଜେକ୍ଟଟେ ହଉଛେ। ଆଉ ଇ ରେଲୱେ ଷ୍ଟେସନର ଭବିଷ୍ୟତ, ତାପରେ ଟ୍ରାଫିକ୍ କଥା ନିଶ୍ଚିତ ଭାବେ ସେ ଚିନ୍ତା କରବା, କାରଣ ବହୁତ ବଡ଼ ରେଲୱେ ଷ୍ଟେସନ। ଆପଣମାନଙ୍କୁ ଆଗରୁ ବି ମୋର ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ମୁଁ ଅନେକ ଥର କହିଛେଁ, 450 ଏକର ତା ଟୋଟାଲ ଜମିନରେ ବନିଛେ, 450 ଏକର ଏ ରେଲୱେ ଷ୍ଟେସନଟା। ଆଉ ତାର୍ ସାମ୍ନା ବି ଦେଖୁନ୍, ବହୁତ ସ୍ପେସିୟସ୍ ଅଛେ। ଆଉ ଅତି ସୁନ୍ଦର ଭାବେ ଇଠାନେ ଗଛ୍ ଲଗା ହେଇକରି ଲନ୍ ବନା ହଉଛେ। ଦେଖୁନ୍, ଇଟା ରୋଡଟା ଯେନ୍ଟା କି କନେକ୍ଟ ହେଇଛେ NH 57କେ। ଆଉ ରେଲୱେ ଷ୍ଟେସନର ଆମର ଯେନ୍ ପାସେଞ୍ଜର ସେଡ୍ ବି ବନା ହେଇଛେ, ଯେନ୍ଟା ବହୁତ ବିରାଟ ଅଛେ, ବହୁତ ବଡ଼ ସାଇଜର। ଆମର ଇ ରୁଟ୍‌ରେ ବର୍ତ୍ତମାନ ଯେନ୍ ବଲାଙ୍ଗୀରରୁ ଆମେ ଯଦି ହିସାବ କର୍ମା, ବଲାଙ୍ଗୀର ଖୋର୍ଦ୍ଧା ଯେନ୍ ଟୋଟାଲ 300 କିଲୋମିଟର ପାଖାପାଖି, ତ ବଲାଙ୍ଗୀର ଆଉ ଖୋର୍ଦ୍ଧା ରୋଡକେ ଛାଡ଼ିଦେଲା ପରେ ଆଉ ଏତ୍କି ବଡ଼ ଷ୍ଟେସନ, ବହୁତ ଏତ୍କି ବଡ଼ ଷ୍ଟେସନ ନାଇଁନ। ଇଟା ଦେଖୁନ୍, ତାର୍ ଫ୍ରଣ୍ଟ ସାଇଡ୍‌ରେ ଯେନ୍ଟା ଆଗେ ଆପଣମାନେ ଦେଖିପାରୁଥିବେ, ଆଗେ ଗୁଟେ ବିରାଟ ବନ୍ଧଟେ ଅଛେ, କଣ୍ଟା ଯାହାକେ ବି କୁହାଯାଏସି ଆମର୍ ଲୋକାଲ ଭାଷାରେ। ଆଉ ଦେଖୁନ୍, ସାଇଡ୍ ମାନକୁ ଅତି ସୁନ୍ଦର ଭାବେ ଗଛ୍ ମାନେ ଲଗା ହେଇଛେ, ଆଉ କମ୍ ଦିନ ଭିତରେ ବହୁତ ବଡ଼ ବଡ଼ ହେଇଗଲାନ ଗଛ ମାନେ, ବହୁତ ସୁନ୍ଦର ଲାଗୁଛେ ସରାଉଣ୍ଡିଂଟା ଷ୍ଟେସନର। ଆଉ କମ୍ ଦିନ ଭିତରେ, ମାନେ କିଛି ମାସ ଭିତରେ ବୋଲୁଁ, ଇ ଗଛ ମାନେ ଯେତେବେଲେ ବଡ଼ ବଡ଼ ହେଇଯିବା, ଷ୍ଟେସନର ଲୁକ୍‌ଟା ଆହୁରି ବହୁତ ସୁନ୍ଦର ହେଇଯିବା। ଆଉ ଇ ଭିତରେ ଆପଣମାନେ ଜାଣିଥିବେ ଯେ ମୋଷ୍ଟ ଆୱେଟେଡ୍ ଯେନ୍ ଜିନିଷଟା ଥିଲା ଆମର ଖୋର୍ଦ୍ଧା ରୋଡ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟର ଟନେଲ ନମ୍ବର 4 ବା T4, 4185 ମିଟର ଲମ୍ବା ସୁଡ଼ଙ୍ଗ, ଆମର୍ ଓଡ଼ିଶାର ତଥା ଇଷ୍ଟ କୋଷ୍ଟ ରେଲୱେର ସବୁଠାନୁ ଲଙ୍ଗେଷ୍ଟ ଟନେଲ, ରେଲୱେ ଟନେଲ, ତାର୍ ବ୍ରେକ୍ ଥ୍ରୁ ହେଇଛେ। ଆଉ ବହୁତ ଜଲ୍ଦି ତାର୍ ଭିତରେ ଆମର୍ ସେଣ୍ଟ୍ରିଂ କାମ ହେବା, କଂକ୍ରିଟ କାମ ହେବା, ଯାହା ଆମର୍ ପାଖେ ଖବର ଅଛେ। ଆଉ ଗୋଟେ ଦେଖୁନ୍, ଷ୍ଟେସନର ସାମ୍ନାରେ ଏଇଟା ଗୋଟେ ବହୁତ ବଡ଼ ଜାଗାଟେ ଅଛେ। ତ ବୌଦ୍ଧ ଜିଲ୍ଲାର ବର୍ତ୍ତମାନ ଆମେ ଯଦି ହିସାବ କର୍ମା, ଚାର୍ ହି ଟନେଲ, ଟନେଲ 1, ଟନେଲ 2, ଟନେଲ 3, ଟନେଲ 4 ବା T1, T2, T3, T4 ସବୁ ବ୍ରେକ୍ ଥ୍ରୁ ହେଇଗଲାନ। ଆଉ କିଛି ଟନେଲ ଭିତରେ ରେଲୱେ ଟ୍ରାକ୍ ବି କାମ ଚାଲିଛେ। ଆପଣମାନେ ବିଭିନ୍ନ ନ୍ୟୁଜ୍ ଚ୍ୟାନେଲ୍ ମାନଙ୍କୁ ବି ଦେଖିପାରୁଥିବେ। ଦେଖୁନ୍, ଇ ଜାଗାରେ ବୌଦ୍ଧ ରେଲୱେ ଷ୍ଟେସନର ଷ୍ଟାଫ୍ ବିଲ୍ଡିଂ ବି, ମାନେ କଲୋନୀ, ରେଲୱେ କଲୋନୀ ବି ବହୁତ ସୁନ୍ଦର ଭାବେ ବନା ଚାଲିଛେ, ପୁରା ତେଜ ରଫ୍ତାରରେ ଚାଲିଛେ। ଦେଖୁନ୍, କଲୋନୀରେ କଲରିଂ ଫଲରିଂ ସବୁ ହେଇଗଲାନ। ଆଉ ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍, ଆଉ କମେଣ୍ଟ ବକ୍ସରେ ନିଶ୍ଚିତ ଭାବେ କନଷ୍ଟ୍ରକ୍ଟିଭ୍ କମେଣ୍ଟ ମାନେ ଲେଖୁନ୍, କେନ୍ ଜାଗାର ଭିଡ଼ିଓ ଦେଖମା, ଆପଣମାନେ କେନ୍ ଜାଗାର ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍, ଆଉ କିଛି ଖବର ଆପଣମାନଙ୍କର ପାଖେ ଥିଲେ ନିଶ୍ଚିତ ଭାବେ ସେୟାର କରବେ। ବହୁତ ବହୁତ ଧନ୍ୟବାଦ।